ଜୁହାର, ଜୟ ମା ସମଲେଶ୍ୱରୀ। ଆଜି କେନ୍ ଜାଗା ଯାଉଛୁ, ଆପଣମାନେ ଭିଡିଓ ଲାଗି ରହିଥାତ୍, ଲାଷ୍ଟ ଦେଖିଲେ ଆପଣ ଜାନିପାରବେ। ଫାଇନାଲି ଏବେ ଆମେ ବାହାରି ଦେଲୁ ନା ତିନ୍ ଲୋକ୍, ଆମର୍ କାକା ଆର୍ ଯଶୋଦା ଆଉ ମୁଇଁ ଯାଉଛେଁ, ଆର୍ ମୋର୍ ଛୋଟ୍ ଭାଇ ଯାଉଛନ୍। ଆପଣମାନେ ଭିଡିଓରେ ଲାଗି ରହିଥାତ୍, ଲାଷ୍ଟ ଦେଖିଲେ ଆପଣ ଜାନିପାରବେ, ଭିଡିଓରେ ଯୋଡ଼ି ରହିଥାତ୍ ଆପଣମାନେ। ଯେନ୍ ଜାଗାକେ ଆମେ ଆସବାର୍ ଥିଲା, ସେ ଜାଗାକେ ଫାଇନାଲି ଆମେ ପହଞ୍ଚି ଆସ୍ଲୁ ନା, ଆଉ ଫାଇନାଲି ପହଞ୍ଚି ଗଲୁ ଏବେ। ଆପଣମାନେ ଭାବୁଥିବେ ଏଇଟା କେନ୍ ଜାଗା ଭାବୁଥିବେ, ଏଇଟା ମୋର୍ ଭାଇ ଅଛନ୍, ଆଉ ଭିତରେ ଅଛନ୍ ମୋର୍ କାକା, ଦେଖିପାରୁଥିବେ ଦୁକାନ ଭିତରେ। ଆଉ ମୁଇଁ ସାନ ବଡ଼ କପଡ଼ା ଦୁକାନକେ ଆମେ ପଲେଇ ଆସ୍ନୁ। ଆପଣମାନେ ଭାବୁଥିବେ କପଡ଼ା ଦୁକାନ କେନ୍ ଅଛେ ଭାବୁଥିବେ, ଏଇଟା ହଉଛେ ସିନାପାଲିରେ ଅଛେ କପଡ଼ା ଦୁକାନ। ଆପଣମାନେ ଦେଖିପାରୁଥିବେ ବହୁତ ସୁନ୍ଦର ସୁନ୍ଦର ସମ୍ବଲପୁରୀ ସାର୍ଟ ମାନେ ଅଛେ। ଦେଖନ୍ତୁ ଆପଣମାନେ, ମୋର୍ ଭିଡିଓରେ ଆପଣମାନେ ଯୋଡ଼ି ରହିଥାତ୍। ଆଉ ଚାଲ ଆଗକେ ଆପଣମାନକେ ଦେଖଉଛେଁ, ଆଉ କାଣା କାଣା ଅଛେ ଆପଣମାନକେ। ଚାଲ ଆଗକେ ଦେଖଉଛେଁ ମୁଇଁ ଆପଣମାନକେ। ଫାଇନାଲି ଆପଣମାନେ ଦେଖିପାରୁଥିବେ ହଲ୍ଦି ଡ୍ରେସ୍ ଆପଣମାନେ ଦେଖିପାରୁଥିବେ, ଆଉ ଏଇଆଡ଼େ ଅଛେ କୀର୍ତ୍ତନ ଡ୍ରେସ୍ ଆପଣମାନେ ଦେଖିପାରୁଥିବେ। ଆଉ ଆପଣମାନେ ଦେଖିପାରୁଥିବେ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ, ଆପଣମାନେ ଦେଖିପାରୁଥିବେ। ଫାଇନାଲି ମୁଇଁ ପଲେଇ ଆସ୍ନି ହଲ୍ଦି ଡ୍ରେସ୍ ଲଗକେ, ଆଉ ହଲ୍ଦି ଡ୍ରେସ୍ ନେବି ମୁଇଁ, ମୋର୍ ଭାଇର ବାହାଘର ଅଛେ ତ କମ୍ ରେଟ୍ରେ ଲୋ ମିଲସି ଭାଇ। ଆପଣମାନେ ବି ହଲ୍ଦି ଡ୍ରେସ୍ ଦରକାର ବେଲେ ଆପଣମାନେ ନେଇପାରବେ କମ୍ ରେଟ୍ରେ ଆପଣମାନେ। ଆଉ କୀର୍ତ୍ତନ ଡ୍ରେସ୍ ମିଲସି ପାଖେ। ସାନ ବଡ଼ କପଡ଼ା ଦୁକାନ ସିନାପାଲିରେ ଅଛେ, ଆପଣମାନକେ ବି ଦରକାର ବେଲେ ଆପଣମାନେ ବି ଆସନ୍। ଫାଇନାଲି ଏବେ ଆମେ ଘର୍ ଯୁଚୁ ନା, ଆପଣମାନକେ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବେ।